ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ଫେର୍ ଥରେ ଆର୍ ଗୁଟେ ନୂଆ ବ୍ଲଗ୍‌କେ ସ୍ୱାଗତ କରୁଛେଁ। ଗୁଡ୍ ମର୍ଣ୍ଣିଂ ସମସ୍ତଙ୍କୁ। ଆଜି ସକାଲୁ ମୁଇଁ ଇଟା ଜଲଖିଆରେ ବନେଇଥିଲି ସେମିଆ ଉପମା। ଆର୍ ଆଜି କିଛି ହେନ୍ତା ହେଭି ନାସ୍ତା ନାଇଁ ବନେଇନ, କାଣା କି ଆଜି ଆମର୍ ଘରକେ କୁନୁଆ ଆସବେ, ତ ହାଲକା ଫୁଲକା ନାସ୍ତାଟେ କରିଦେମି ବୋଲି ଇଟା ଭାବଲି। ଆରୁ ରନ୍ଧା ବଢ଼ା କରବାର୍ ଅଛେ, ତ ସେଥିର୍ ଲାଗି ଇଟା ଖାଲି ଏତା ସାଧା ନାସ୍ତାଟେ ଆଜି କରିଦେଲି। ତ ଆଜି ଦେଖ, ରାଏତ୍ ଠାନୁ ବର୍ଷା ହଉଛେ, ବର୍ଷା ବିଲକୁଲ ବି ନାଇଁ ଛାଡ଼ବାର୍। ତ ବାହାରକେ ଇଟା ମୁଇଁ ଆଜି ଆସଲି, ଏଛେନ୍ ଆସଲି, ଇଟା ଦେଖଲି, ବର୍ଷା କେତେ ହଉଛେ ଟିକେ ଦେଖସି ବୋଲି ଇଟା ବାହାରକେ ଆସଲି। ତ ଦେଖଲି ବର୍ଷା ଇଟା ନାଇଁ ଛାଡ଼ବାର୍ ତାଲି, ମାନେ ଟିକେ ଟିକେ ହଉଛେ ତାଲି। ଆରୁ ଆଜି ଇଟା ଆମ ଘରକେ କୁନୁଆ ଆସତେ, ତ ସେଥିର୍ ଲାଗି ତାର୍ ବାପା ଇଟା ଆନିଦେଲେ ଚିକେନ୍। ତ ଆଜି ଚିକେନ୍ ବନାମି, ଦାଲ୍ ବନାମି, ଆରୁ ହେନ୍ତା ଆରୁ ଗୁଟେ ଦୁଇଟା ହେନ୍ତା ତରକାରୀ ରାନ୍ଧମି। ତ ଇଟା ଦେଖ, ଚିକେନ୍ ଆନିଦେଲେ, ବର୍ଷାରେ ଭିଜି ଭିଜି ଇଟା ଆନିଦେଲେ। ତ ମୁଇଁ ସବୁବେଲେ ଖିଡ଼କି ଆଡ଼ୁ ଦେଖୁଥିସି ନ କେତେ ବର୍ଷା ହେଲା କାଣା ବୋଲି। ଦେଖ, ବର୍ଷା କେତେ ହଉଛେ, ଦେଖ, ବହୁତ ଜୋର୍ ପୁରା ବର୍ଷା ହଉଛେ। ଆର୍ ବର୍ଷା କମବାର୍ ଏକା ନି, ବର୍ଷା ଦିନ୍ ଏ, ବର୍ଷା ତ ହେବା ହିଁ ହେବା। ଆରୁ କାମ୍ ହରବର ତରବର ହେ କରୁଛେଁ। ଇଟା ମୁଇଁ ଝାଡ଼ୁ କରୁଥିଲି, ଆର୍ ଇଟା ଫେର୍ ରିଲାଏନ୍ସ ମାର୍ଟରୁ କିରାନା ସାମାନ କେତେଟା ମଗେଇଥିଲି, ତ ଆନିଦେଲେ, ତ ସେଟା ଫେର୍ ଇଟା ଆନଲି। ଆରୁ 11 ବାଜିଗଲାନ, ଘର୍ ସଫା ନାଇଁ କରବାର୍ ମୁଇଁ, ଝାଡ଼ୁ ନାଇଁ କରବାର୍ ତାଲ୍। ତ ଇଟା ମୁଇଁ ଭାବଲି ପହେଲା ଘର୍ ସଫା କରିଦେସିଁ, ତାପରେ ରନ୍ଧା ବଢ଼ା ଷ୍ଟାର୍ଟ କରମି। ତ ଇଟା ମୁଇଁ ଝାଡ଼ୁ କରିଦଉଛେଁ। ଆରୁ ବାବୁ ସ୍କୁଲ ଯାଇଛେ, ଆରୁ ଆମର୍ ନିନି ଇଟା ବସିକରି ଟିଭି ଦେଖୁଛେ। ତାହାକେ ଯଦି କାର୍ଟୁନ୍ ଲଗେଇ ଦେଇଥିବ ବଏଲେ ସେ ଆରାମସେ ଚୁପ୍ ପଡ଼ି କରି ଦେଖୁଥିସି, କାହାକେ ଡିଷ୍ଟର୍ବ ବି ନାଇଁ କରେ। କାର୍ଟୁନ୍ ଲଗେଇ ଦେଇଥିଲେ ଆରାମସେ ସେ ଦେଖୁଥିବା। ଆରୁ ମୁଇଁ ଆଜି ଚିକେନ୍ ରାନ୍ଧମି ହାଣ୍ଡିରେ। ତ ଦେଖ, ଆଜି ମୁଇଁ ହାଣ୍ଡି ଚିକେନ୍ ରାନ୍ଧମି। ତ ହାଣ୍ଡିରେ ଚିକେନ୍ ରାନ୍ଧଲେ ବହୁତ ଭଲ୍ ଲାଗ୍ସି। ଆଉ ସ୍ୱାଦଟା ତ ପୁରା ଡିଫରେଣ୍ଟ ହି ଲାଗ୍ସି, ବହୁତ ଅଲଗା ଲାଗ୍ସି। ଥରେ ହାଣ୍ଡିରେ ଚିକେନ୍ ରାନ୍ଧିକରି ଦେଖିବେ, ବହୁତ ଭଲ୍ ଲାଗ୍ସି। ଇଆଡ଼େ ବସେଇ ଦେଇଛେଁ ମୁଇଁ ଦାଲ୍। ଆରୁ ବାହାରକେ ଟିକେ ବାହାରଲି, ବର୍ଷା ଟିକେ ଟିକେ ଛାଡ଼ଲା ଯେନ୍ତା। ତ ଇଟା ଦେଖ, ବର୍ଷା ହେଇକରି ଆମର୍ ଇ ଯେନ୍ ଉତରିସୁଁ ବାଟଟା, ଉପରୁ ସେ ସେଲ୍ଫରୁ ପାଏନ୍ ପଡ଼ି ପଡ଼ି ସେଟା ପୁରା ଶିଉଲି ଏନ୍ତା ହେଇଯାଇଛେ। ଆର୍ ଇଆଡ଼େ ଯେନ୍ ମୁଇଁ ଗମଲାରେ ଗଛ୍ ମାନେ ରଖିଥିଲି, ତ ସେନ ଅନା ବନା ଘାସ୍ ମାନେ, ସେ କୁନ୍ଦୁରୁ ଲହ ମାନେ ହେଇଯାଇକରି ଗଛ୍ ମାନଙ୍କୁ ପୁରା ଢାପି ଦେଇଛେ। ତ ପୁରା ଭଲସେ ସେ ଗଛ୍ ମାନେ ବଢ଼ି ନି ପାରବାର୍। ଇଟା ଦେଖ, ଅରେଞ୍ଜ କଲର୍‌ର ଫୁଲ୍‌ଟେ ହେଇଛେ, ହେଲେ ଦିଶବାର୍ ନି, ବହୁତ ଛୋଟ୍ ଅଛେ। ବଡ଼୍ ବଡ଼୍ ଫୁଲ୍ ହେସି, ହେଲେ ଇ ଗଛ୍ ବଢ଼ି ନି ପାରବାର୍ ବୋଲି ଫୁଲ୍ ବି ନି ହେବାର୍। ତ ଇ ଗମଲା ମାନଙ୍କୁ ଫେର୍ ମୁଇଁ ନେମି, ଛତ୍ ଉପରେ ରଖମି। ଇନେ ଅନା ବନା ଗଛ୍ ମାନେ ବେଶୀ ହେଇଯାଉଛେ। ଆରୁ ମାନେ ବର୍ଷାର୍ ଲାଗି ଇଟା ମାନେ ସଫା ବି କରି ନି ପାରବାର୍। ଆରୁ ଇଟା ଆମେ ଖାଇ ସାରଲୁନ, ଆଉ ଜଣେ ଦୁଇ ଲୋକ୍ ଅଛନ୍, ସେମାନେ ନି ଖାଏବାର୍। ତ ଇଟା ଦେଖ, ମୁଇଁ ଚିକେନ୍ ରାନ୍ଧିଥିଲି, ଚିକେନ୍ ଏତ୍କି ଇଟା ଅଛେ ତାଲି। ତ ଇଟା ଫେର୍ ଖାଏବେ ଆର୍ କେତେ ଜଣ୍, ଆର୍ ଜଣେ ଦୁଇ ଜଣ୍ ଖାଏବେ। ତ ଚିକେନ୍ ବହୁତ ଭଲ୍ ଲାଗୁଥିଲା। ତ ଆପଣମାନଙ୍କୁ ଯଦି ହାଣ୍ଡି ଚିକେନ୍‌ର ଫୁଲ୍ ରେସିପି ଦରକାର, ତ ମତେ କମେଣ୍ଟ କରବେ, ମୁଇଁ ହାଣ୍ଡି ଚିକେନ୍‌ର ଫୁଲ୍ ରେସିପି ମୋର୍ ଚ୍ୟାନେଲ୍‌ରେ ଦେମି। ତ ଏନ୍ତା କରି ଚିକେନ୍ ଥରେ ବନାବେ, ବହୁତ ଟେଷ୍ଟି ଲାଗ୍ସି। ଆରୁ ଇଆଡ଼େ ଆର ଦିନର୍ ଭିଡ଼ିଓ ଇଟା। ମୋର୍ ନିନିକେ ଦେଖ, ସେ ପୁରା ଯାହାକେ ଦେଖବା ସେ ତାର୍ ଫଲୋ କରସି। ତାର୍ ବାପାଙ୍କୁ ଦେଖଲା ଆରୁ ଇଟା ଏକ୍ସରସାଇଜ୍ କରୁଛେ। ତାର୍ ଏନ୍ତା ଚାଲିଥିସି ନ, ଘରେ ଥିବା ବେଲେ ସବକେ ପୁରା ଏଣ୍ଟରଟେନ୍ କରୁଥିବା। ଆରୁ ତାର୍ ବାପା ଇଟା ଯାଇଥିଲେ ତାକର୍ ସାଙ୍ଗ ଗୁଟେକର୍ ଗାଁ ଯାଇଥିଲେ, ତ ତାକର୍ ସାଙ୍ଗ ଘରୁ ଇଟା ଆନିଛନ୍, ତେତେଲ୍ ଆନିଛନ୍। ଇଟା ଦେଖ, ସେ ଚୁଗା ଥିଲା ତେତେଲ୍, ଆରୁ ପାଚିଛେ ପୁରା ଇ ତେତେଲ୍ ମାନେ। ଆରୁ ଏତେଟେ ତେତେଲ୍ ଆନିଛନ୍, ଇଟା ସବୁକେ ଛଡ଼ାମି ଆର୍ ରଖମି। ଖରା ମାସେ ଯେନ୍ ହେଇଥିସି, ସେମାନେ ଇଟା ରଖିଥିଲେ ତ ଦେଇଥିଲେ। ଆର୍ ତେତେଲ୍ ମତେ ଦରକାର୍ ହିଁ ଥିଲା। ଆରୁ ତେତେଲ୍‌କେ ଯଦି ରଖି ଜାନବେ ବେଲେ, ବର୍ଷେ ବି ରହେବା ଆର୍ ଅଧିକା ବି ରହେବା। ତ ଇଟା ମୁଇଁ ଗଲା ବର୍ଷର୍ ତେତେଲ୍ ଇଥର ସରେଇଛେଁ। ଆର୍ ତାର୍ ବାପାଙ୍କୁ କହେମି ତେତେଲ୍ ଆନବ ବୋଲି, କହେମି ବୋଲି ଭାବୁଥିଲି, ଆର୍ ତେତେଲ୍ ଆନଲେ। ତ ମୁଇଁ ଇଟା କହେଲି, ଇଟା ଭଲ୍ କଲ ଆନଲ ଯେ, ମୁଇଁ ତ ତେତେଲ୍ ଅନେ କରାମି ବୋଲି ଭାବୁଥିଲି ବୋଲି କହେଲି ଇଟା। ଆର୍ ଦେଖ, ତେତେଲ୍ ମାନେ ପୁରା ବହୁତ ବଢ଼ିଆ ସେ ପାଚିଛେ। ଆର୍ ବାଛି ବାଛି କରି ସବୁ ସଫା ସୁତରା କରି କରି ତେତେଲ୍ ମାନେ ଇଟା ରଖବାକେ ପଡ଼ବା। ତେତେଲ୍ ଟିକେ ଥିଲେ କାଣା ହେସି, ମାଛ୍ ମୁଛା ରାନ୍ଧଲେ କି କେନ୍ ଚଟନି ବାଟଲେ ତେତେଲ୍ ଟିକେ ପକାଲେ, କି ଲେଥା ରାନ୍ଧଲେ ପକାଲେ ଭଲ୍ ଲାଗ୍ସି। ଆରୁ ଇଟା ମୁଇଁ ଭାତ୍ ବସେଇ ଦେଇଛେଁ ଗ୍ୟାସ୍‌ରେ, ଇଆଡ଼େ ଦାଲ୍ ପାଏନ୍ ବସେଇଛେଁ। ଆଜି ମୁଇଁ କୁଲୁଥ୍ ଦାଲ୍ ରାନ୍ଧମି। ତ ବାଇଗନ୍ ଇଆଡ଼େ ପୁଡ଼ି ଦେଇଛେଁ, ବାଇଗନ୍ ଚଟନି କରମି, ବାଇଗନ୍ ଭର୍ତ୍ତା। କୁଲୁଥ୍ ଦାଲ୍ ନେ ଇଟା ପକାମି, ବାଇଗନ୍ ଟିକେ କାଟିଛେଁ ଆରୁ ଟମାଟର୍ ପକେଇ କରି ରାନ୍ଧମି। ଆର୍ ଆମର୍ ନିନିର୍ କଥା ଟିକେ ସୁନମା। କାଣା ଖାଏବ? ପିଜା? ପିଜା ଭଲ୍ ଲାଗ୍ସି କେଁ? କେତେ ଭଲ୍ ଲାଗ୍ସି? ହେଁ? 8 ବେଲେ? 2 ବେଲେ? କେତେ ବେଶୀ ଭଲ୍ ଲାଗ୍ସି କି କମ୍ ଭଲ୍ ଲାଗ୍ସି? କମ୍। କମ୍ ଭଲ୍ ଲାଗ୍ସି ତ ନି ଖାଇବାର୍ କଥା। କେତେ ଭଲ୍ ଲାଗ୍ସି? 8। 8 ବେଲେ ବେଶୀ ଲାଗ୍ସି କି କମ୍ ଲାଗ୍ସି? ବେଶୀ ଲାଗ୍ସି। ବେଶୀ ଲାଗ୍ସି। କାଏଁ ପିଜା ଖାଇବ? ନାଇଁ, ଏନ୍ତେ ଖାଇମି। କାଏଁ ପିଜା? ଦେଇଥିଲା କାଲକା ମତେ। ହଁ। ବନେଇ ଦେଇଥିଲା। ବନେଇ ଦେଇଥିଲି? କାଣା? ପଥର ଅଛି, ବନେଇ ଦେଇଥିଲା। ହଁ। ଦେଇଥିଲା ମତେ। ହଁ। ପିଜା। ଆଜି ପିଜା ଖାମା। ଆରୁ ଆମର୍ ନିନିର ଫରମାଇଶରେ ଇଟା ଆସ୍ଲା ପିଜା। ମୁଇଁ ଅର୍ଡ଼ର୍ କରିଦେଇଥିଲି, ଆରୁ ଅଧା ଘଣ୍ଟା ଭିତରେ ହିଁ ପିଜା ଡେଲିଭର୍ ହେଇଗଲା। ତ ଇଟା ମୁଇଁ ପନିର୍ ପିଜା ତାକେ ଅର୍ଡ଼ର୍ କରିଦେଇଥିଲି। ଆରୁ ପିଜା ଦେଖିକରି ସେ ବହୁତ ଖୁସି ହେଇଗଲା। ଆର୍ ଛୁଆମାନେ ତାଙ୍କର୍ ମନ ଇଚ୍ଛା, ମାନେ ଯେନ୍ଟା ଇଚ୍ଛା କରୁଥିବେ, ସେଟା ଯଦି ପାଇବେ ବୋଇଲେ ବହୁତ ଖୁସି ହେଇଯାଏସନ୍। ପିଜା ଖାଇବ? କାଣା ଖାଇବ? କାଣା ଏଇଟା? ହଁ, ରଖ, ହେନ ରଖ। ତ ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓ ଭଲ୍ ଲାଗୁଛେ ତ ଲାଇକ୍ଟେ କରବେ, ଆର୍ ଯଦି ବେଶୀ ଭଲ୍ ଲାଗୁଛେ ତ ସବସ୍କ୍ରାଇବ୍ଟେ କରବେ। ଆରୁ ଯେନ୍ମାନେ ଭିଡ଼ିଓରେ ମାନେ ଭଲ୍ ଲାଗୁଛେ କି କାଣା କି ଖରାପ୍ ଲାଗୁଛେ, ମତେ କମେଣ୍ଟରେ ବତାବେ। ଆର୍ କେନ୍ ରେସିପି ଦେଖବାର୍ ଲାଗି ଚାହୁଁଛନ୍ ବି କମେଣ୍ଟରେ ବତାବେ। ତେ ମତେ ମୋଟିଭେସନ୍ ମିଲବା ଆର୍ ନୂଆ ନୂଆ ଭିଡ଼ିଓ, ନୂଆ ନୂଆ ରେସିପି ମାନେ ବି ଦେମି ଆଗକେ ଭିଡ଼ିଓ। ଭଲ୍ ସେ କହ। ଆଜିର ଭିଡ଼ିଓ ଇନ ରଖୁଛେଁ। ଆର୍ ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍। ଫେର୍ ଗୁଟେ ଭିଡ଼ିଓରେ ଫେର୍ ଥରେ ଦେଖା ହେମା। Bye bye.